ନମସ୍କାର ସାଙ୍ଗମାନେ, ଜୟ ଜଗନ୍ନାଥ। ଆଉ ଗୁଟେ ମୋର୍ ନ୍ୟୁ ବ୍ଲଗ୍‌ରେ ଆପଣମାନକୁ ସ୍ୱାଗତ। ଆଜି ହଉଛେ କୁକୁଡ଼ା ଗୋଡ଼ ତରକାରୀ। ଆପଣମାନେ ଭିଡ଼ିଓ ଆଗକେ ଦେଖନ୍, କୁକୁଡ଼ା ଗୋଡ଼ ତରକାରୀ କେନ୍ତା କରି ବନେଇମୁ ଯେ ଆମେ। ଇଟା ହଉଛେ ସେ ଆମର୍ କୁକୁଡ଼ା ଗୋଡ଼ ରନ୍ଧନିଆ। ଦେଖ, ଗୋଡ଼କେ କେନ୍ତା ପୋଡ଼େଇ ଦଉଛେ। ପୋଡ଼େଇ ଦେଇ ସାରଲା ପରେ ତାକେ ଉର୍ଲି କରି ସଫା କରୁଛନ୍। ସଫା କରି ଦେଇ ସାରଲା ପରେ ରୋଷେଇ କରବେ। ଆମର୍ କୁକୁଡ଼ା ଗୋଡ଼ ଉର୍ଲା ଉର୍ଲି ପୋଡ଼ା ପୁଡ଼ି ସବୁ ସରଲା। ଏବେ ଆମେ ତେଲ୍ ଦେଇକରି ପିଆଜ୍, କଞ୍ଚା ମରିଚ୍, ତେଜ୍ ପତର୍ ଇଟା ସବୁ ଦେଇକରି ଟିକେ ଆମେ ଘଟା ଚଟା ଚାଲିଛେ। ତାପରେ ଗୋଡ଼କେ ଦେଇଦେସୁଁ। ଗୋଡ଼କେ ଦେଇ ଦେଇକରି ଟିକେ ଆଉ ଥରେ ଘାଟି ଘୁଟା ଦେସୁଁ। ଘାଟି ଘୁଟା ଦେଇ ସାରଲା ପରେ ସେନେ ଆମର୍ କଲଜା ପିସ୍ ଆର୍ କିଛି ମାଂସ ପିସ୍ ବି ଥିସି, ହେଟାକେ ଆମେ ପକେଇ ଦେସୁଁ। ସବୁ ମାଂସ ପକେଇ ଦେସୁଁ। ପକେଇ ଦେଇ ସାରଲା ପରେ ଆର୍ ଗୁଟେ ଥର୍ ଘାଟି ଘୁଟା ଦେସୁଁ। ଘାଟି ଘୁଟା ଦେଇ ସାରଲା ପରେ ତାକେ ଟିକେ ଆମେ ସିଝବା ଲାଗି 10 ମିନିଟ୍ ତାକେ ମାନେ ଢାବି ଦେସୁଁ। ଢାବି ଦେଇ ସାରଲା ପରେ 10 ମିନିଟ୍ ପରେ ଆର୍ ଥରେ ଆମେ ଖୋଲି ଦେସୁଁ। ଖୋଲଲା ପରେ ଆମର୍ ମାଂସ ପୁରା ସିଝି ଯାଇଛେ। ସିଝି ଗଲା ପରେ ଗୋଡ଼ମାନେ ବି ସବୁ ସିଝି ଯାଇଛେ। ସିଝି ଗଲା ପରେ ଏବେ ଆମେ ମସଲା ସବୁ ଆଡ଼୍ କରମୁ। ତାପରେ ଇଟା ହଲ୍ଦି ଗୁଣ୍ଡ, ହଲ୍ଦି ପାଉଡ଼ର ଦେଇ ସାରଲା ପରେ ଏବେ ଆସବା ମରିଚ୍ ପାଉଡ଼ର। ମରିଚ୍ ପାଉଡ଼ର ଟିକେ ଦେଇଦମା। ମରିଚ୍ ଟିକେ ବେଶୀ ଦମା, ଆମେ ବେଶୀ ରାଗ୍ ଖାଏସୁଁ ବେଲେ ସେଥିର୍ ଲାଗି ବେଶୀ ମରିଚ୍ ପାଉଡ଼ର ଟିକେ ଦିଆହେବା। ଯାହାକେ ଯେତ୍କି ଦରକାର ହେତ୍କି ଦେବେ। ସେଥିରୁ ଇଟା ହେଲା ଧନିଆ ପାଉଡ଼ର। ଧନିଆ ପାଉଡ଼ର ପରେ ଇଟା ଜିରା ପାଉଡ଼ର। ଜିରା ପାଉଡ଼ର ଦେଇ ସାରଲା ପରେ ଅଦା ଲେସୁନ୍ ପେଷ୍ଟ ଦେଇଦେମୁ। କାଏଁଥିର୍ ଲାଗି ଇଟା ଆଗେ ଦେବାର୍ କଥା, ଆଗେ ଦେଲେ ମାନେ ତଲେ ଲାଗିଯିବା ବୋଲିକରି ଆମେ ନେଇ ଦେଇ ଆଗେ, ପଛେ ଦଉଛୁଁ। ତାପରେ ଟିକେ ଘାଟା ଘୁଟି କରିଦମା, ଭଲସେ ଟିକେ ଘାଟି ଘୁଟା ଦେଇକରି। ଲାଷ୍ଟ ପତେ ଭିଡ଼ିଓକେ ଦେଖ, ଆର୍ ଆମେ ଯେନ୍ତା କରି ଗୋଡ଼ ବନଉଛୁଁ ଆଜି, ହେନ୍ତା ଆପଣମାନେ ବି ଘରେ ବନେଇ କରି ନିଜେ ଖାଏବେ, ବହୁତ ଟେଷ୍ଟ ଲାଗ୍ବା। ତାପରେ ଆମେ ଟମାଟୋ କାଟିଦମା ଟିକେ। ଟମାଟୋ କାଟି ଦେଇକରି ଦେଇଦମା। ଟମାଟୋ ଦେଇ ଦେଇ ସାରଲା ପରେ ଭଲସେ ଟିକେ ଆର୍ ଥରେ ଘାଟି ଘୁଟା ଦମା। ଘାଟି ଦେଇକରି ପାଣି ଟିକେ ଦେଇଦମା ଖାଲି ମସଲା ସିଝବା ଲାଗି। ତାପରେ ଟିକେ ଛାଡ଼ିଦମା 10 ମିନିଟ୍, ହେଇଗଲା ଆମର୍ ଗୋଡ଼ ତରକାରୀ। ଇଟା ଚାଲ ଖାଏମା, ଟେଷ୍ଟ କରି ଦେଖମା କେନ୍ତା ଲାଗୁଛେ ଯେ। ସେତ୍କି ବେଲେ ଦେଖବ ବେଲେ ଇଟା ସେ ଆମର୍ ଦାଦା ଗୁଟେ ପଲେଇ ଆସିଥିସନ୍ ଗୋଡ଼ ଖାଇବାର୍ ଲାଗି। ବୁଆ, ଯେନ୍ କନ୍ତରି ଦଉଛେ ଯେ ଦେଖୁଛ କିନି, ପୁରା ପାଗଲ୍ ହେଇଯିବ।